Hello, hi friends, good morning. ଆମେ ଟିକେ ଯିମା ଏବେ ଖେତା। आओ भक्त को। जब लोग प्यार करते हैं, निकलते हैं आंसू, क्या तुम मेरे मम्मी को बना के अपनी सासू? ରାସ୍ତାର କାମ ଚାଲିଛେ ଏବେ, ଯେନ୍ କି ଘୁଲିଯିବା ଛକରୁ ପୁରା ଆଗେ ମୋହନପଡ଼ା ବିରାମା ରାସ୍ତା ଯାଇସି, ଇଟା କାମ ଚାଲିଛେ। ଇଟା ଏବେ ରୁମ୍ ଫୁମ୍ ଦଉଛନ୍, ରୁମ୍ ଘିଟି ଘୁଟା ଦେବେ। ତ ଏଟା କାମ ଚାଲିଛେ, ବହୁତ ସୁବିଧା ହେବା। ଆଗର ହାଲ ବହୁତ ଖରାପ ଥିଲା ଯେ ଯିବା ଆସବାକେ ବହୁତ ଆମକେ ଅସୁବିଧା ହେଉଥିଲା, କାଦ ପଚ୍ ପଚ୍ ଯାଉଥିଲା। ଆପଣ ନେକ୍ସଟ ଭିଡ଼ିଓ ଦେଖିଥିବେ କେନ୍ ହାଲ ଥିଲା ରାସ୍ତାରେ। ଏବେ ଟିକେ କାମ ରୁମ୍ ଫୁମ୍ ଚାଲିଛେ, କଂକ୍ରିଟ ନି ଚାଲିବାର କି ପିଚୁ ନାଇଁ ହେବା, ଖାଲି ରୁମ୍ ଦଉଛନ୍ ଆର୍ ଘିଟି ଘୁଟା ଦେବେ, ଯେନ୍ ପଛଆଡ଼େ ଦେଖୁଛନ୍। ତ ରୁମ୍ କେନ୍ ଲୋକ୍ ଚାଲ ଦେଖି ଯିମା ହେ ଲଗେ। ଏଇ। ତ ଫ୍ରେଣ୍ଡ, ଆମେ ଫିରହାଲ୍ ଆସି ଯାଇଛୁଁ, ଯେନ୍ ଲଗେ କୁରା ହଉଛେ, ଆପଣ ଦେଖୁଥିବେ ହେଦେ, ଆଜ୍ କୁରା କୁରି ଚାଲିଛେ। JCB ପଛଆଡ଼େ ଦେଖ, JCB ହେଦେ ପଛଆଡ଼େ ଟ୍ରାକ୍ଟରରେ ଭରି ଭରିକିନା ନଉଛନ୍। କମ୍ପିଟିସନ କରୁଛୁଁ, କାହାର ମୋବାଇଲ ନେ କେନ୍ତା ଭଲ୍ କ୍ୱାଲିଟି ଭିଡ଼ିଓ ଦିଶୁଛେ ବୋଲି। ତାର କ୍ୱାଲିଟି ଦେଖୁନ୍ ହେଦେ। ପଛଆଡ଼େ କୁରା କୁରି ଚାଲିଛେ, ଦେଖୁଛନ୍ ମସିନ୍ ହେ। ଦେଖୁଥିବେ, ବର୍ଷା ବାହାରେ ବହୁତ ହଉଛେ, ହେଥିର୍ ଆମେ ଭିତରେ ଆସିକିନା ବସିଛୁଁ। ବର୍ତ୍ତମାନ ବର୍ଷା ହଉଛେ, ଏବେ ଆମେ ହେଦେ ବର୍ଷା ନେ ଭିଜି ଭିଜିକିନା କାମ ଫାମ ଚାଲିଛେ ପଛଆଡ଼େ, ମାଏଟ୍ କୁଡ଼ାବାର। ସବୁ ଆମର ହିରୋ ମାନେ ଆସନ୍, ଟିଏ ଟିଏ ମାନେ। ଏବେ ରାସ୍ତା ପଚ୍ ପଚି ଗଲା ନା ପଛଆଡ଼େ। ବର୍ତ୍ତମାନ ବର୍ଷା ଖୁବ୍ ହଉଛେ, ମୁଇଁ ଟ୍ରାକ୍ଟର ତଲେ ଅଛେଁ, ଏଦେ କୁଡ଼ା କୁଡ଼ି କରୁଛନ୍ ଦେଖ। ଆଉ ପିଲାମାନେ ଆସୁଛନ୍। ବର୍ଷା ହେବାରୁ ବନ୍ଦ ହେଇଗଲା କାମ। ଆମେ ଏବେ ଘରକେ ଯିମା। ତ ବର୍ଷା ପାଗ ବହୁତ ହଉଛେ, ଆଜ୍ ଲାଗି ଏତ୍କି। Bye bye, Tata, good night.